ଦେଖ କେତେ ଭିଡ଼ ଅଛେ, ଦେଖ ଏଇଟା ଏଣ୍ଟ୍ରି ଗେଟ୍, ମାନେ ଫୁଲ୍ ଚେକିଂ ଚାଲିଛେ ଆଜି, ମେଟାଲ ଡିଟେକ୍ଟର ବି ଲାଗିଛେ। ଏଇଟା ଏତେ ଭିଡ଼ ଅଛେ। ଆଉ ବସ୍ ମାନେ ବି ଦେଖାମି, ଇଆଡ଼େ ଦେଖ, ଏଣ୍ଟ୍ରି ଯିମା ଆମେ, ଫୁଲ୍ ଚେକିଂ ଚାଲିଛେ। ଏଇଟା ଦେଖ ଭିଡ଼ କେନ୍ତା ଅଛେ। ଏଟା ଅର୍ଚ୍ଚନା ପାଢ଼ୀ ବି ଆସିଛେ ଆଜି ଗୀତ ଗାଇବାର୍ ଲାଗି। ଭିଡ଼ ଦେଖ ରେ ବାବା। ସାଉଣ୍ଡ ବି ନି ପହଞ୍ଚିବାର ଯେତେ ଭିଡ଼ ଅଛି। ଇନୁ ଭଲ୍ ଦିଶୁଛେ। ଇଟା ଦେଖିପାରୁଥିବ, ଆମର୍ ଅର୍ଚ୍ଚନା ପାଢ଼ୀର ଯେନ୍ ମେଲୋଡି ପ୍ରୋଗ୍ରାମ୍ ଥିଲା, ତାର୍ ସରିଗଲାନ। ଆଉ ସେ ଏବେ ଯାଉଛନ୍। ଆଉ ଇଟା ଲୋକମାନେ ସେଲ୍ଫି ହଉଛନ୍, ଆଉ କିଏ ଫଟୋ ବି ନଉଛନ୍। ଆଉ ଦେଖିନିଅ ଏଇଟା ଟିକେ। ଗ୍ରାମ କେନ୍ତା ବଡ଼ ନାଁରେ ଚିହ୍ନଟ ହେଇଛି। ଆମ ପାଇଁ ଅସୁବିଧା ହଉଛି, ଆମେ ଟ୍ରାନ୍ସଫର ନେଇପାରୁନି, ଭୂମି ହୀନ ଭଳିଆ ବୁଲୁଛି ବୋଲିକି ଲୋକମାନେ ଅଭିଯୋଗ କରିଥିଲେ। ଆଉ ପାଣ୍ଡିଆନ ସାର୍ ନି ଆସବାର୍ ତାଲି। ଆଉ ଏଇଟା ତାଙ୍କୁ ୱେଲକମ୍ କରବାର୍ ଲାଗି ଦେଖ, ସବୁ ମେମ୍ବର ମାନକେ ଏଇଟା ମାନେ ଯେ ଗ୍ରୁପ୍ ପାର୍ଟି ଯେନ୍ ଅଛନ୍, ସେମାନଙ୍କର CRP ମାନେ ଅଛନ୍, ଆଉ କେନ୍ କେନ୍ ମାନେ ବି ଅଛନ୍, ଲେଡ଼ିଜ୍ ମାନେ ସବୁ ୱେଲକମ୍ କରବାର୍ ଲାଗି ଗୋଲାପ ଫୁଲ ପୁରା ଧରିକରି ଅଛନ୍ ଜିଠବାର୍ ଲାଗି। କେନ୍ ହିସାବେ ମାନେ ୱେଲକମ୍ କରାବା ଦେଖିମି ଚାଲ ଆଗକେ। ଆଉ ଆମେ ଯିମା ହେଲିପ୍ୟାଡ୍ ଆଡ଼େ, ଏବେ ଟିକେ ଦେଖିଦେମା। ଭିଡ଼ ଦେଖି ପାରୁଥିବ ହେଲିକପ୍ଟର ଫିଲ୍ଡରେ, ଆଉ ହେଲିକପ୍ଟର ଆସିଗଲାନ, ମୁଇଁ ଦେଖଉଛେଁ। ଇଟା ଦେଖ, ଭିଡ଼ ଦେଖ। ମତେ ଲାଗୁଛେ ପାଣ୍ଡିଆନ କେ କମ୍ ଆଉ ହେଲିକପ୍ଟର କେ ବେଶୀ ଦେଖି ଆଉଛନ୍ ଲୋକ୍। ଆଉ ଇଟା ଆସିଗଲାନ, ଦେଖି ପାରୁଥିବ। ଦେଖ, ଏଟା ଆସିଗଲାନ। ଗାଡ଼ି ଲାଗ୍ବା, ଗାଡ଼ି। ଡାଇରେକ୍ଟ ପୁରା ନି ଚିହ୍ନି ରେ। ଲେଟ୍ ହେଲା ନା। ଜୟ କୋଶଲ। ଆପଣମାନେ ଖୁସି ତ? ଦେଖ, ପ୍ରୋଗ୍ରାମ ସରଲା ପରେ। ସବୁ ଖାଲି।